ତ ଦେଖୁନ୍, ଇଟା ଖଣ୍ଡଗିରି ମେଲା ଲାଗି ଅପେରା ପାର୍ଟି ମାନେ ଯେନ୍ ନେଇଛନ୍, ତାକର୍ ଷ୍ଟେଜଟା ବନବା ଲାଗି ଆସୁଛେ, ଟିକେଟ ହେବା ଇ ଜାଗାରେ। ତ ଇ ଜାଗାରେ ସବୁ ଟିକେଟ ହେବା, ଇନ ସବୁ ଅପେରା ପାର୍ଟିର ଟିକେଟ ମାନେ ଇନ ବନୁଛେ। ଦେଖୁନ୍, ଏଇଟା ଦେଖିପାରୁଛନ୍ ଆପଣ, କୋଣାର୍କ ଗଣନାଟ୍ୟ, ଅପେରା, ସୂର୍ଯ୍ୟ ମନ୍ଦିର ଦୁଇଟା ଅଛେ ଏଇଟା ଟିକେଟ ଘର। ଦେଖିପାରୁଛନ୍ ଏଇଟା। ଦେଖୁନ୍, ଏଇଟା ଟିକେଟ ଘରେ ଆପଣ ଆସିବେ, ଇନ ଟିକେଟ କାଟବେ। ଦେଖୁନ୍, କେତେଟା ଅପେରା ଅଛି, ଦେଖିଦେଉଛି ଆପଣଙ୍କୁ। ଦେଖୁନ୍, ଏଇଟା କୋଣାର୍କ ଗଣନାଟ୍ୟ ଆସିଛେ। ତାପରେ ଆମର ଏଇଟା ମିତ୍ତଲୁ କଣ ଗୋଟେ ହବ ଅପେରା ନାଁଟା, ଏଇଟା କୋଣାର୍କ ଗଣନାଟ୍ୟର। ଆଉ ଏଇଟା ଦେଖୁନ୍, ଅପେରା ସୂର୍ଯ୍ୟ ମନ୍ଦିର। ଏଇଟା ଦେଖିପାରୁଥିବେ, ଏଇଟା ଖଣ୍ଡଗିରି କି ରାସ୍ତା। ଏଇଟା ବର୍ତ୍ତମାନ ଦେଖୁନ୍, ଖଣ୍ଡଗିରି ଏଇଟା ଦିଶୁଛେ। ତ ଖଣ୍ଡଗିରି ମେଲା ତ 18 ତାରିଖରୁ ଷ୍ଟାର୍ଟ ହଉଛେ, 18ରୁ 29। ଚାଲୁନ୍ ଦେଖମା ଆଗକେ, ଆଉ ଯେନ୍ ଦିନ ଷ୍ଟାର୍ଟ ହେବା ସେଦିନ ଆସମା, ବ୍ଲଗଟା ଷ୍ଟାର୍ଟ କର୍ମା। ଆଜିର ଷ୍ଟାର୍ଟ ହେବାର, ମାନେ ଖଣ୍ଡଗିରି ମେଲାଟା ଷ୍ଟାର୍ଟ ହେବାର ଆଗର ଭିଡିଓଟା ଦେଖିଦଉନ୍। ଏ ଦେଖୁନ୍, ଦୁକାନ ମାନେ ଲାଗ୍ବା ଏଇ ଜାଗାରେ, ଦୁକାନ ମାନେ ଏଇଟା ଲାଗ୍ବା ଏଇ ଜାଗାରେ। ଦେଖୁନ୍, ଏଇଟା ଏଇ ରାସ୍ତାରେ ସବୁ ଟୋଟାଲ ଦୁକାନ ମାନେ ଅଛେ, A to Z ସବୁ ଦୁକାନ ପାଇବେ ଆପଣ ଏଇ ଜାଗାରେ। ଏଇଟା ଦେଖୁନ୍, ଜଷ୍ଟ ଟିକେ ଜୁମ୍ କଲେ ଖଣ୍ଡଗିରି ହାଇୱେଟା ଦିଶୁଛେ। ଦେଖୁନ୍, ଏଇଟା ଚାରି ଜାଗାରେ ସିଧା ଅଛେ ଖଣ୍ଡଗିରି। ଏଇଟା ଦେଖୁନ୍, ଏଇଟା ଗୁଟେ ବୋଧେ ଟାଟୁ ଦୁକାନଟା ଅଛେ। ଦେଖୁନ୍, ଏଇଟା ଦୁକାନ ମାନେ ଲାଗି ବସଲାନ ବର୍ତ୍ତମାନ। ଦେଖୁନ୍, ଏଇଟା ଦୁକାନ ମାନେ ଲାଗି ବସଲାନ। ଏଇଟା ଦେଖୁନ୍, ଖାଇବାର ଜିନିଷ ବି ଇନ ଅଛେ। ଦେଖୁନ୍, ଏଟା କେତେ ଲମ୍ବା ଦୁକାନ ମାନେ ଲାଗିଛେ। ବର୍ତ୍ତମାନ ବାଇକରେ ଅଛେ ବୋଲି ଟିକେ ଅସୁବିଧା ହଉଛେ। ଦେଖୁନ୍, ଇନୁ ଷ୍ଟାର୍ଟ ହେଇଛେ ଏଇଟା ଦୁକାନ ମାନେ। ତ ଏଇଟା ଦେଖୁନ୍, କେତେ ପ୍ରକାର ଦୁକାନ, ସବୁ ପ୍ରକାର ଇନ ଦୁକାନ ପାଇ ପାରବେ ଆପଣ। ଦେଖୁନ୍, ଚୁଡ଼ି ବି ମିଲୁଛେ। ଏଇଟା ଦେଖୁନ୍, ଏଇଟା ଆମର ଟେଡି ମାନେ ମିଲୁଛେ। ଦେଖୁନ୍, ଟେଡି ଦୁକାନଟା। ଦେଖୁନ୍, ଠୁଙ୍କା ପୁରୀ, ଏଇଟା ଖାଇବାର ଜିନିଷ ଆସିଗଲା। ଖାଇବାରଟା ଦେଖୁନ୍, ଏଟା ଲାଗିଛେ ବର୍ତ୍ତମାନ ଠୁଙ୍କା ପୁରୀ ଲୋକପ୍ରିୟ ଲେଖା ହେଇଛେ। ଭାରତ ପ୍ରସିଦ୍ଧ ମଥୁରା କେକ୍ ବି ଏଇ ଜାଗାରେ ମିଲୁଛେ। ଦେଖୁନ୍। ଏ ଜାଗାରେ ଦେଖୁନ୍, ହରେକ ମାଲ ମିଲୁଛେ। ହରେକ ମାଲ ମାତ୍ର 10 ଟଙ୍କାରେ, 20 ଟଙ୍କାରେ ଲେଖା ହେଇଛେ। ଦେଖୁନ୍, ଏଇଟା ମିଲୁଛେ ହରେକ ମାଲ, ଏଇଟା ଗୋଟେ ଦୁକାନ ହରେକ ମାଲ। ଏଇଟା ବର୍ତ୍ତମାନ ଦେଖୁନ୍, ଚୋର ମୁଖରା ବି ମିଲି ଯାଉଛେ, ଯେନ୍ଟା ଇହାଦେ ଗୋଟେ ଫ୍ୟାସନ ହେଇଗଲାନ ସବକର ଲାଗି, ସବେ ଲଗେଇଛନ୍, ସବୁ ପିଲାମାନେ ଭୂତ ଭୂତ ଭଳିଆ। ଦେଖୁନ୍, ଭିଡ଼ଟା ଷ୍ଟାର୍ଟ ହେଇ ବସିଛେ। ଆଜି ହେଲେ ଯାତ୍ରା ଷ୍ଟାର୍ଟ ହେବାର ଆଗରୁ ଏଇଟା ଭିଡ଼ ହେଇଗଲାନ। ଏଇଟା ଦେଖୁନ୍, ଛୁଆମାନକେ ବସାବାର ଲାଗି କେନ୍ତା ଆସିଛେ, ବସାବେ ଇନ ବୁଲବେ ଛୁଆମାନଙ୍କର ଲାଗି। ଟିକେ ହସି ଦେ ବି ଲେଖା ହେଇଛେ, ଥୋଡ଼ା ସ୍ମାଇଲ ଲେଖା ହେଇଛେ। ସମ୍ବଲପୁରିଆଟା ବୋଧେ, ସତ ଲାଗଲା ଦେଖିକରି ଟିକେ ହସି ଦେ ବୋଲି ଲେଖା ହେଇଛେ ସମ୍ବଲପୁରୀରେ। ତ ଏଇଟା ଦେଖୁନ୍, get one free one, get one free, buy one get one free ବୋଲି ଆଇସ୍କ୍ରିମରଟା ଏଇଟା ପ୍ରଚାର ଚାଲିଛେ, ଗୋଟେ କିଣିଲେ ଆଉ ଗୋଟେ ଫ୍ରି। ଚାଲୁନ୍ ଭିତରକେ ଦେଖମା। ଏଇଟା ମୋଟରସାଇକେଲ ରଖବା ଲାଗି ଷ୍ଟାଣ୍ଡଟା ଦେଖୁନ୍। ଚାଲୁନ୍, ମୁଇଁ ଦେଖେଇ ଆନୁଛେ ଆପଣଙ୍କୁ ଷ୍ଟାଣ୍ଡଟା କେନ୍। ଇଆଡ଼େ ଫଲମୂଲ, ଏଇଟା ଦେଖୁନ୍, ଫଲମୂଲ ମିଲୁଛେ, ଏଇଟା ଚନା ଚାଟ୍ ମିଲୁଛେ ସବୁ। ତାପରେ ଦେଖୁନ୍, ଏଇଟା ଚେୟାର ଫେୟାର ସବୁ ପଡଲାନ ଏଇ ଜାଗାରେ। ଷ୍ଟାର୍ଟ ହେବାର ଆଗରୁ ଷ୍ଟାର୍ଟ ହେଇ ବସବା ବୋଧେ। ବ୍ୟାକ୍ ସାଇଡ୍ ଇନ ପ୍ରୋଗ୍ରାମ କାଣା ଗୁଟେ ଅଛେ, ଇନ ପ୍ରୋଗ୍ରାମ ହେବା ଏଇ ଭିତରେ। ତ ଆସଲା ବେଲକେ ଦେଖୁନ୍, ଏଇ ଜାଗାରେ ଲେଖା ହେଇଛେ ଖଣ୍ଡଗିରି ଉଦୟଗିରି ମହୋତ୍ସବ ବୋଲେ, ଆମ କଳା, ଆମ ସଂସ୍କୃତି, ଐତିହାସିକ ଏକ ସାହାଯ୍ୟ ସମ୍ମିଳନତା। ଏଇଟା ଦେଖୁନ୍, ଏଇ ଜାଗାରେ ଷ୍ଟେଜ ବନୁଛେ। ଆଉ ଏତ୍କି ଦୂର ଆସଲା ପରେ ଆମର ଦେଖୁନ୍, ଆମର ସହଯୋଗୀ ମାନେ ବି ଏଇଟା, ଏମାନଙ୍କର ଲାଗି ହିଁ ଯାତ୍ରା ହେଇପାରୁଛେ। ତ ଦେଖୁନ୍, ଏମାନକେ ଦେଖିକରି ମୋର କାମ ବି ମତେ ଇଏ ସୋର ଲାଗିଗଲା। ତ ଦେଖିପାରୁଥିବେ, ଏଇଟା ହିଁ ସବୁଥିରୁ ବଡ଼ କାମ ହେ। ଦେଖୁନ୍ କେନ୍ତା ଚାଲିଛେ କାମ ବର୍ତ୍ତମାନ। ତ ଦେଖୁନ୍, ଏଇଟା କେତେ ଦିନ ଲାଗିଛି, ଏଇଟା ଖଣ୍ଡଗିରି ଉଦୟଗିରି ନିକେ ପଲେଇ ଆସଲା। ତ ଉଦୟଗିରି ଏଇଟା ଭିତରକେ ତ ଇହାଦେ ଯାଇ ନାଇଁ ପାରେ ମୁଇଁ। ତ ଦେଖୁନ୍, ଏଇଟା ହେଲା ଉଦୟଗିରି। ଦେଖୁନ୍, ଏଇଟା ହେଲା ଖଣ୍ଡଗିରି। ଏ ଖଣ୍ଡଗିରି, ଏଇଟା ହେଲା ଖଣ୍ଡଗିରି କି ରାସ୍ତା ଦେଖୁନ୍। ଏ ଦେଖୁନ୍, ବାବା ମହାରାଜ କେନ୍ତା ବସିଛନ୍। ଅଘୋରି ବୋଧେ। ଦେଖୁନ୍, ବାବା ମାନେ ବି ଆସିଗଲେନ। ପରଦିନ ଏଠା ଦେଖୁନ୍, ଖଣ୍ଡଗିରିଟା ବର୍ତ୍ତମାନ ଦେଖିପାରୁଥିବେ। ଖଣ୍ଡଗିରି ମନ୍ଦିରଟା ଦେଖିପାରୁଥିବେ। ଦେଖୁନ୍, ଭିତରକେ ତ ଯାଇ ନାଇଁ ହୁଏ, ମୋଟରସାଇକେଲ ରଖି ନାଇଁ ହୁଏ। ଯେନ୍ ଦିନ ଷ୍ଟାର୍ଟ ହେବା ସେଦିନ ଆସମା, ବ୍ଲଗଟା ଷ୍ଟାର୍ଟ କର୍ମା, ଦେଖାମି ଆପଣମାନଙ୍କୁ ସବୁ। ଠିକ୍ ଅଛେ। ଦେଖୁନ୍, ଉଦୟଗିରି ବି ଦେଖୁନ୍ ଯିମା, ଦେଖମା ସବୁ କାଣା ଅଛି ଭିତରେ, କାଣା କଲା ସଂସ୍କୃତି ଆମର, କାଣା ପୁରୁଣା ଯୁଗରେ କାଣା ଥିଲା ଆମର କଲା ସଂସ୍କୃତି ସବୁ ଦେଖାମି। ଦେଖୁନ୍। ଦେଖୁନ୍, ଛୁଆକର ଏଣ୍ଟରଟେନମେଣ୍ଟ ଲାଗି ବି ଗାଡ଼ି ବି ବୁଲଉଛନ୍। ଦେଖୁନ୍, ତାକୁ ବସାବେ ଏଥିରେ, ସେମାନେ ରିମୋଟରେ ଚଲାବେ ଆଉ ପଇସା ଦେବେ। ତ ଦେଖୁନ୍, ଇଆଡ଼େ ଟେଡି ଫେଡି ଦେଖୁନ୍, ଖଣ୍ଡଗିରିର ବର୍ତ୍ତମାନ ମୁଇଁ ଲାଷ୍ଟ ଆଡ଼କେ ପଲେଇ ଆସିଛି। ତ ଇଆଡ଼କେ ଦେଖୁନ୍, ଦଦାଟା ଆମର ଚପଲ ବିକୁଛନ୍, 100 100 ବୋଲିକରି ଚିଲ୍ଲଉଛନ୍। ଏଇଟା ନାନୀ ବହେନ ମାନେ ବି ଘିନୁଛନ୍। ଦେଖୁନ୍, 100 100 ବୋଲୁଛନ୍, ଉଷା ଦେଇକରି ଘିନୁଛନ୍। ତ ଶସ୍ତା ମିଲୁଛେ ବୋଲେ ଘିନ। ଏଇଟା ଦେଖୁନ୍, ମୋବାଇଲ କଭର ବି ମିଲିଯିବା, କପଡ଼ା ବି ଦେଖୁନ୍ ମିଲି ଯାଉଛେ। ଆଉ ଏଇ ଜାଗାରେ ଦେଖୁନ୍, 360 ଫଟୋ, ଇଆଡ଼େ ଫଟୋ ବି ଉଠେଇ କରି ଦଉଛନ୍। ଏଇଟା ଦେଖୁନ୍, ବର୍ତ୍ତମାନ ଟାଟୁ ଫାଟୁ ମାନେ କାଟୁଛନ୍। ଏଟା ଦେଖୁନ୍, ଛୁଆମାନଙ୍କର ଖେଲଣା ବି ମିଲୁଛେ ଏଇ ଜାଗାରେ। ଦେଖୁନ୍, ଇଆଡ଼େ କେତେ ସବୁ ପ୍ରକାର ସାମାନ ମିଲି ପାରୁଛେ ଏଇ ଜାଗାରେ। ପ୍ୟାଣ୍ଟ ସାର୍ଟ ବି ମିଲୁଛେ ଦେଖୁନ୍। ଦେଖୁନ୍ କପଡ଼ା ଲତା। ହେଲେ ଏଇ ଜାଗାରେ ସମ୍ବଲପୁରୀ କପଡ଼ା ଲତା ତ ଆମର କିଛି ନି ଦିଶବା। ବାକି ଜିନିଷ ସବୁ ଦିଶୁଛେ, ବାକି ସମ୍ବଲପୁରୀ କପଡ଼ା ଲତାଟା ନି ଦେଖବାର। ତାହେଲେ ଦେଖିଲେ ମନକେ ବି ଉତ୍ସାହ ଲାଗ୍ବା ଟିକେ, ଯେହେତୁ ଆମର ସମ୍ବଲପୁରିଆ କପଡ଼ା ଲତା ବି ମିଲବା ଏଇ ଜାଗାରେ ବେଲେ। ପଶ୍ଚିମ ଓଡ଼ିଶାରେ ଯଦି ସବୁ ମିଲୁଛେ ବେଲେ ଏଇ ଜାଗାରେ ମିଲବାର କଥା ପୂର୍ବ ଓଡ଼ିଶା, ଯେହେତୁ ଓଡ଼ିଶାର ଭିତରେ ହିଁ ଆମର ପଶ୍ଚିମ ଓଡ଼ିଶା। ଆମେ ଗୋଟେ ଦେଖୁନ୍, ଏଇ ଜାଗାରେ ସବୁ ପ୍ରକାର ଜମ୍ବୋ ନୁ ନେଇକରି ଟେଡି ନୁ ସବୁ ପ୍ରକାର ମିଲୁଛେ। ଦେଖୁନ୍, ଝିଅମାନଙ୍କର ଲାଗି ଦେଖୁନ୍ ଚୁଡ଼ି ବି ମିଲୁଛେ, ସିଲ୍ ଦତା ବି, ଇହାଦେ ତ ବିହା ସିଜନ ଚାଲିଛେ, ସିଲ୍ ଦତା ବି ଇନ ମିଲୁଛେ। ଦେଖୁନ୍, ଇଟା ଚୁଡ଼ି ଫୁଡ଼ି ସବୁ ମିଲୁଛେ ଏଇ ଜାଗାରେ, ଚପଲ ବି ମିଲୁଛେ। ମୁହଁକେ ଟିକେ ଥଣ୍ଡା କରବାର ଲାଗି ପନା ରସ ବି ମିଲୁଛେ ଏଇ ଜାଗାରେ। ଦେଖୁନ୍, ଉଦୟଗିରି ପାହାଡ଼ ଉପରଟା ଦେଖୁନ୍ ଏଇ ଜାଗାରେ। ଉପରକେ ଭିତରକେ ଯିମା, 18 ତାରିଖ ଆସମା, ଭିତରକେ ଯିମା। ଦେଖୁନ୍, ଭିତରେ ପୂଜା ଷ୍ଟାର୍ଟ ହେଇଗଲାନ ବୋଧେ। ଦେଖୁନ୍, ଉଦୟଗିରିର ସୁନ୍ଦର ପାହାଡ଼ ଉପରେ କିଛି ଲୋକ ଅଛନ୍, ଫଟୋ ଘିଚୁଛନ୍ ସେଇଟା ବୋଧେ। ଦେଖୁନ୍, କିଛି ଲୋକ ଅଛନ୍ ସେ ଜାଗାରେ, ଫଟୋ ଘିଚୁଛନ୍। ଦେଖୁନ୍, ଫଟୋ ଘିଚୁଛନ୍ ଏଇଟା, ଫଟୋ ଘିଚୁଛନ୍। ଜାଗାରେ ବାବା ମାନେ ଦେଖୁନ୍, ତାକର ହୋମ ଷ୍ଟାର୍ଟ କଲେନ। ହୋମ ନିଜର ନିଜର ପୂଜା କରୁଛନ୍ ବାବା ମାନେ। ଏଇଟା ଭିଡ଼ ଯଦି ଆଜିରୁ ଏତ୍କି ହେଲାନ ଭିଡ଼ ବେଲେ ଆଗକେ କେତେ ହେବା ଭାବୁନ୍। 18ରୁ ବାକି ରହେଲାନ କେତେ, 29 ତାରିଖ ତକ୍। ବହୁତ ଭିଡ଼ ହେବା। ଏଇଟା ଟିମ୍, ଆମର ବିଏମସି ଟିମ୍ଟା ଅଛନ୍, ସଫେଇ କର୍ମଚାରୀ ମାନେ ସବୁ ଅଛନ୍ ଏଇଟା। ମାନେ ସବୁଆଡ଼େ କ୍ଲିନ୍ ରଖବାର୍ ଲାଗି ସମସ୍ତେ ସାହାଯ୍ୟ କରୁଛନ୍ ଏଇଟା। ତାକର ନିଜର ନିଜର କାମ। ଦେଖୁନ୍, ଝିଅମାନଙ୍କର ଝୁମକା ବି ମିଲି ଯାଉଛେ, କାନରଟା ସବୁଆଡ଼େ। ଦେଖୁନ୍, ବାବୁଟେ କ୍ୟୁଟ୍ଟା ବିକୁଛେ। ଉଦୟଗିରି ଦେଖୁନ୍, ଏଟା ପ୍ରବେଶ ଗେଟ୍ଟା। ଉଦୟଗିରି ଉପରକେ ଦେଖୁନ୍, କେତେ ଲୋକ୍ ଚଢିଛନ୍ ବି ଇ ଜାଗାରେ ଉପରକେ, ଝିଅମାନେ, ପିଲାମାନେ ବି ଚଢିଛନ୍ ଏଇଟା ଉପରକେ ଦେଖୁନ୍। ଏଟା ହେଲା ମନ୍ଦିରଟା। ଆଉ ଚାଲୁନ୍, ଭିଡିଓଟା ଆଜିର ଷ୍ଟପ୍ କରୁନ୍, ତାପରେ ଦେଖମା ଆଗକେ। 18 ତାରିଖରୁ ଷ୍ଟାର୍ଟ କର୍ମା, ବ୍ଲଗ ମାନେ ସବୁ ଦେଖାମା, ଯେତେ ଦିନ ହେବା ଆସମି, ଯେତେ ଦିନ ଆସମି ସବୁ ବ୍ଲଗଟା ମୁଇଁ ଦେଖାମି।